ମୁଇଁ ସୀମା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍‌କେ। Happy new year. ଆଉ ଆଜକା 2022ର ଫାର୍ଷ୍ଟ ଦିନ, ତ ମୁଇଁ ଆଶା କରୁଛେଁ ସବକିରର୍ ଆଏଜ୍ ଦିନ ଆଉ ଗୁଟା ବରଷଟା ସବକିରର୍ ଭଲ୍‌ସେ ଯାଉ, ମାନେ ଖୁସି ଖୁସି ଗଲେ କିନି। ସଭେ ଭଲ୍ ଥିଲେ ନିଜର୍ ମାନେ ଇ ଲୋକକୁ ବି ଭଲ୍ ଲାଗ୍ସି, ହେନ୍ତା ନାଇଁ କେଁ? ବେଲେ ସଭେ ଭଲ୍‌ସେ ରହ। ଆଉ ଆଜକା ଆମେ ହେନ୍ତେ କିଛି ସ୍ପେସିଆଲ୍ ତ ନି କରୁ, କାଣା କାଣା କହୁଛେଁ ବୁଝି ନି ପାରବା। ବାକି ଆଜ୍ କିଛି ହେନ୍ତା ସ୍ପେସିଆଲ୍ ନି କରୁ, ବାକି ପିକନିକ୍ ତ ଯିବାର୍ ନିନ, ପିକନିକ୍ ସ୍ପଟ୍ ମାନେ ତ ବନ୍ଦ ହଉଛି କହୁଛନ୍, ବନ୍ଦ ହେଲାନ, କେହି ପିକନିକ୍ କେନ୍ସି ଯେଇ ନି ପାରବାର୍। ଆଉ ମାନେ ଭାଇରସ୍ ଲାଗି କାଁ କର୍ମା, କୋରୋନାଟା ଥର୍ ଥର୍ ଆଉଛେ, ଥର୍ ଥର୍ ଯାଉଛେ, ତାର୍ ମନ୍ କଲେ ଢୁକି ଯାଉଛେ, ତ ମନ୍ କଲେ ପଶି ଯାଉଛେ, ହେନ୍ତା ହଉଛେ। ବେଲେ ହେନ୍ତେ ସବୁ କିଛି ବନ୍ଦ ଅଛେ। ବେଲେ ଆମେ ଭାବଲୁ ଚଲ ମନ୍ଦିର୍ ବେଲେ ଯିମା ବଏଲୁ ସକାଲୁ। ଆଉ ମନ୍ଦିର୍ ବାହାରିଲୁ ନ, ଏଇଟା ବାହାରିଲୁ ନ, ଆଉ ଏଛେନ୍ ମନ୍ଦିର୍‌କେ ଯିମୁ। ଆଉ ହେଇ ମନ୍ଦିର୍‌କେ ଫାର୍ଷ୍ଟ ଆଗରୁ ନୁ ଯାଇଛୁଁ, ମୁଇଁ ଭିଡ଼ିଓରେ ଅପଲୋଡ଼ ବି କରିଛେଁ, ମନ୍ଦିର୍‌କେ ଦେଖେଇଛେଁ। ବାକି କିଛି ସ୍ପେସିଆଲ୍ ଦିନ କିଛି ସ୍ପେସିଆଲ୍ ଲାଗ୍ସି ନାଇଁ ମନ୍ଦିର୍‌ଟା, ତ ଫେର୍ ଥରେ ଅପଲୋଡ଼ କରିଦେବି, ଦେଖିବେ ଭଲ୍ ଲାଗ୍ବା ଆପଣମାନଙ୍କୁ ଫେରି। ଆଉ ଚଲ ଦେଖମା ମନ୍ଦିର୍‌ର ନେଚର୍ ପରିବେଶଟା କେନ୍ତା ଅଛେ ଆଜକା। ଏଇଟା ଦେଖ, ଆମେ ଘରୁ ବାହାରି କରି ମନ୍ଦିର୍‌କେ ଆସିଗଲୁନ। ମନ୍ଦିର୍ ନେ ଆଜକା ବହୁତ ଭିଡ଼ ଥିଲେ, ପୁରା ନୂଆ ବରଷର ଫାର୍ଷ୍ଟ ଦିନ ସଭେ ଚାହେଁସନ୍ ଯେ ଭଗବାନଙ୍କର ଆଶୀର୍ବାଦରୁ ଷ୍ଟାର୍ଟ ହଉ, ଯେନ୍ତା ବି ହଉ, ଦୁଃଖ ସୁଖ ତ ଏନ୍ତେ ଲାଗିଥିସି, ବାକି ଯେନ୍ତା ବି ହଉ ଭଗବାନଙ୍କର ଦୟାରୁ ତାଙ୍କର ଆଶୀର୍ବାଦ ଥାଇ ନେଇକିନା ଷ୍ଟାର୍ଟ କରୁଁ ବୋଲିକରି ଭାବସନ୍ ସଭେ। ମୁଇଁ ତ ହେନ୍ତା ଭାବସିଁ, ବାକି ସଭେ କେନ୍ତା ଭାବସନ୍ ଯେ କିଜାନି। ବାକି ଆଜ୍ ମନ୍ଦିର୍ ନେ ବହୁତ ଭିଡ଼ ଥିଲେ। ଅଲଗା ଦିନେ ଆସ୍ବ ବେଲେ କେତେ ଶାନ୍ତି ଲାଗ୍ସି ମନ୍ଦିର୍‌ଟା। ଆଜ୍ ବହୁତ ଭିଡ଼ ଥିଲେ ପୁରା, ସବୁନୁ ଲୋକମାନେ ଆସୁଥିଲେ ଦେଖି। ତ ଭଲ୍ ଲାଗୁଥିଲା ମନ୍ଦିର୍‌ଟା ପୁରା କିନି ଗୁଟେ ମାହୋଲଟେ କିଛି ପରବ୍ ଆଏ ଲେଖେନ୍। ହେନ୍ତେ ଆଜ୍ ପରବ୍ ଆଏ, ମାନେ ନୂଆ ସାଲ୍ ଗୁଟେ ଷ୍ଟାର୍ଟ ହଉଛେ ବେଲେ ସବକର୍ ଲାଗି ସୁଖ ଦୁଃଖ, ମାନେ ସୁଖ ଖୁସିର୍ ଖବର୍ ନି ହେଲା କେଁ? ବେଲେ ହେନ୍ତେ ଥିଲା, ବାକି ଭଲ୍ ଲାଗୁଥିଲା ମାହୋଲଟା ପୁରା। କେତେ ଲାଇନ୍ ଲମିଥିଲେ, ଆମେ ବାକି ମନ୍ଦିର୍ ଭିତରକେ ନି ଯାଇନ, ପୁରା ବାହାରେ ନ ପୂଜା କରିଦେନୁ ଆଉ ପଲେଇ ଆସ୍ନୁ। କେତେ ଲମ୍ବା ଲାଇନ୍ ଥିଲେ ପୁରା ଦେଖ, ହେତେ ଯଦି ଲମ୍ବା ଲାଇନ୍ ଲାଗିଥିତି ବେଲେ କିନି 1, 2, 3 ବଜି ଯାଇଥିତା ଫିରି। ବେଲେ ବାହାରେ ପୂଜା କରି କରି ଆସ୍ନୁ, ଭୋଗ କରିଥିଲାନ, 11:30 ବଜି ଯାଇଥିଲାନ। ଆଉ ପୁରା କେତେ କିନି ଇନ ପାର୍କ ବି ଅଛେ, ମୁଇଁ ଆଗରୁ ନୁ ଦେଖେଇଛେଁ ଆଗରୁ ଭିଡ଼ିଓ ଥି, ଯଦି ନି ଦେଖି ପାର୍କ ବେଲେ ଦେଖି ପକାବ ପୁରା ଭିଡ଼ିଓ ମାନକେ। ତ ପାଖେ ନା ବହୁତ ସୁନ୍ଦର ଗୁଟେ ପାର୍କଟେ ଅଛେ, ଭଲ୍ ଲାଗ୍ସି ପୁରା, ପୁରା ମସ୍ତ ଲାଗ୍ସି। ଜଗିଂ କରି ଆଏସୁଁ ଆମେ, ସକାଲେ ଆଏସୁଁ ଚାଲିକି, ଏବେ ଭଲ୍ ନାଇଁ ଲାଗୁଥିବା ବେଲେ ଚାଲି ବୋଲିକରି ଆଏସୁଁ, ମସ୍ତ ଲାଗ୍ସି ବୁଲି ଆସ୍ବାର୍ ଲାଗି। ବାକି ଆଜ୍ ବନ୍ଦ ଅଛେ ସବୁ ତ, ମାନେ ହେନ୍ତା କେନ୍ସି cinema hall, park, picnic spot ଇ ସବୁ ତ ବନ୍ଦ କରାହେଇଛେ, ଖାଲି ମନ୍ଦିରଟା ଖୁଲା ଅଛେ। ଆଉ ହେଥିଲାଗି ଯିଏ ବି ଆସୁଥିଲା ଖାଲି ମନ୍ଦିର୍ ନୁ ଦର୍ଶନ କରି କରି ଯାଉଥିଲା ତ ପଲଉଥିଲା, ନାହେଲେ ଅଲଗା କେବେ ଆଇବ ବେଲେ ମନ୍ଦିର୍ ବି ଦେଖିପାରବ ଆଉ ପାର୍କ ବି ଦେଖିପାରବ। ପାର୍କ ବି ବହୁତ ଭଲ୍ ଲାଗ୍ସି ଆଉ ମନ୍ଦିରଟା ବି ବହୁତ ଭଲ୍ ଅଛେ। ମୁଇଁ ଭିତରକେ ନି ଯାଇ ହେଲେ ନି ଦେଖେ। ଆଗୁ ଆମର ଆଗର ଭିଡ଼ିଓ ମାନେ ଦେଖି ପକାବ, ସେଥିରେ ଦିଆ ହେଇଛି ସବୁ। ଆମେ ଟିକେ ବାକି ରହିଲୁ ଆଉ ପଲେଇ ଆସ୍ଲୁ, ବହୁତ ଭିଡ଼ ଥିଲେ ବେଲେ ଯାଉ ପଲାମା କହିଲୁ, ଆଉ ନି ହଉଥିଲା କିନି ମନ୍ଦିର ଭିତରକେ ଢୁକି ନି ହୁଏ। ଆଉ ତାରପରେ ଇଟା ଆଲୁ ମୁଢ଼ି ଖାଇଲୁ, ଇନୁ ଆଲୁ ମୁଢ଼ି ମସ୍ତ ବନାସି, ଇନୁ ଖାଇବ କେହି ବି ପାଢ଼ୀ ମନ୍ଦିର ଆସିଲେ। ଆଉ ମୋର୍ ଭିଡ଼ିଓଟା ଯଦି ଭଲ୍ ଲାଗଲା ହେଲେ ଲାଇକ୍, ସେୟାର, କମେଣ୍ଟ କରିଦେବ। ଆଜି ନୂଆ ବରଷ ଆଏ, କରିଦିଅ, ଖୁସି ଲାଗବା, ସବସ୍କ୍ରାଇବ୍ କରିଦେବ ମୋର୍ ଚ୍ୟାନେଲ୍।